ଫାର୍ଷ୍ଟ ତ ମୁଇଁ ଇଟା ଆନି ଯାଇଥିନି ବେସନ, ଯେନ୍ଟା କି ଆମର୍ ପଡ଼ା ଥି ମିଲଲାନି, ଆମର୍ ବସ୍ତି ପଡ଼ା କେ ଆନି ଯାଇଥିନି। ଆର୍ ଇଟା ଯାଉଛେ ନା, ଆରୁ ବେସନ କେ କାଣା ବନାମୁ ଯେ, ଚାଲ ଦେଖମୁ ଘରେ ନେ କାଣା ପସନ୍ଦ କରବେ ଯେ। ବହୁତ କିଛି ବନସି କିନି, ସେଥିର୍ ଲାଗି। ଆଜି ତ ବର୍ଷା ହେଇଛି ଯେ ମୁଇଁ ପକୋଡ଼ି ଟିକେ ବନାମୁ ବୋଲି ଭାବୁଛେଁ, ଘରେ କାଣା ବନାବେ ଦେଖୁଁ। ଅଧା କେଜି? ଉଲୁଲା ବି କାଟିଦେଲା, ଏଟା ଚଟନି। ଏଟା ପକୋଡ଼ି ତ ନା? ଆମ୍ ଖାଇବ ଦେଖେଇ ଦଉଛେଁ, ଆଜି କେତେ ବିଟି ଆନିଛେ ଯେ। ମା ଝି ଗଲେ ଆରୁ ଦୁଇ ମା ଝିର୍ କାମ୍ ଦେଖ, ଏଟା ରେତଗୁଲା ଗଲେ ଆର୍ କେତେ କାମ୍ ବିଟି ଆନିଛେ ଯେ ଗୁଟେ ଟୁକରି। ସବ୍ ଦୁଇ ମା ଝି। ମୁଇଁ ଯାଏସିଁ, ମୋର୍ ବି ଟିକେ କାମ୍ ଅଛେ। ଚାଲ ଗାଇସ୍, ଦେଖାମି ଯେନ୍ଟା ଆମ୍ ଆନଲେ ଯେ ଦୁଇ ମା ଝି, ଆମର୍ ଗଛର୍ ଆମ୍। ଆର୍ ଯେନ୍ଟା ଭାବୁ ସେଟା ଏକା ବନଉଛନ୍ ପକୋଡ଼ି। ଲୋକର୍ କାମ୍ ତେ ଦଖଲ ଦେବାଟା ନି ସେ ବାବୁ ଲୋକ୍। ବନଉତ ସେମାନେ। ଆରୁ ଇଆଡ଼େ ଟିକେ ପାସ୍ କରସି। ଯେନ୍ତା ଗରମ ଗରମ ହେବା ହେନ୍ତି ଯାଇକରି ଖାଲି ଖେଇଦେବାଟା ବେସ୍। ଦେଖ ଗାଇସ୍, ଇ ଆମ୍ ଗଛ। ଆର୍ ଇଟା ଅଛେ ତାଲ୍ ବାକି କେତେ, ଲେକିନ୍ ବେଶୀ ଥିଲା ତାଲ୍। ଖାନି ଗୁଟେ ବିଲ୍ ଦେ ହେଇଗଲା, ବହୁତ ବେଶୀ ଧୁକା ଗରଲ କଲା। ଇଟା ମାନେ, ଇ ତିନ୍ ଚାରଟା ମାନେ ସବୁଦିନ ଇଟା ଆଏସନ୍, ଜାନଲ, ଏତ୍କିଟା। ଆର୍ ବିଟିନି, ଦେଖ, ଭାଗଲେ ଯେ କେନ୍ତା ଭାଗିଗଲେ। ଏଦେ ଗୁଟେ ଦେଖ, ଦେଖ, ଇଟା ଗୁଟେ ଭାଗୁଛି। ହଁ? ଇ ମାନେ ଗାଇସ୍, ଇଟା ପୁରା ରହଟି ଅଛନ୍ ନା, ଜାନଲ କା? ସକାଲ ପୁଆ ଟାଇମ୍ 5 ବଜେ, 4 ବଜେ ଆଏସନ୍, 12 ବଜେ କେନେ ଥିଲା ବେଲେ। ଦେଖଲ, ଇଟା ମୁଇଁ ଲୁକିଥିନି। ଆର୍ ହେଟା ଦେଖ, ଗୁଟେ ଲେଟା ନି ଅଛି, ଆର୍ ଭାଗଲା। ବେଶୀ ଆମକେ ନିଗଲା ନାଇଁ ମାନେ ଗାଇସ୍। ଝାର୍, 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 ଝାର୍। ଡରି ମରୁଛେ ଗୁଟେ କା ଦେ, 1 ମିନିଟ୍। ଦେଖ, ଦେଖ। ଆର୍ ଲୁକୁଛି। ଚାଲ ଦେଖୁଁ, ଗଲା କର, ଗଲା କର। ଝାରତ୍ କାଁ କରମୁ, ଛୋଟ ଛୋଟ ଲୋକ୍। ବେଶୀ ଆମ୍ ବି ଆମ ଘରେ ରହିଯାଇଛି। ସେଟା ମାନେ ଏତେ ଯେଟା ଆମ ଘର ଆଉ ନନି ମାନେ ନା। କେନ୍ତା? ମୁଇଁ ଜବ ତୋର ପିଲା ସେଠି ମତେ ବଲା ନା, ମୁଇଁ ଖାଇବା ଲୋକ୍ ନା ହେଲେ ବୋଲ। ମୁଇଁ ସେ ଜଗବା ଲୋକ୍ କେଁ। କେତେ ଅନୁସାର ହେଇଗଲା ତେଲ ଗରମ। ଗରମ ତ। ଡାଲା ରଖା ଗଲା ନା। ଚଟନି ବାଢ଼ି ଦଉଛି ନା, ତାର ଦରିଟା। ହେଲେ ଆମେ ନେଇ ହେଲୁ କଚାଟା ଖାଉଛୁ। କଚାଟାକେ ଖେଇ ଦଉଛି। ଆରେ ଜୁଟି ଗଲା କେନ୍ତା? ସେ ଦୁକାନ ବାଗେର୍ ହେନ୍ତି କରନୁ। ଦୁକାନ ଯେନ୍ତା ହେସି ଯେ, କେନ୍ତା ହଉଛି ଆରୁ। ଜୁଟି ଜୁଟା ଦଉଛି। ବନେ ବି ନାଇଁ ଜାନବାର୍ ତା। ମତେ ଲଡ଼କିଟା ଉଠେ ଏଟା ସେ ମାନେ। ପୁଆ ଚଟନି କେତେ କେ ନେଇ ଯାଇଛେ, ହେଇ। ହେଟା ଦେ। ଗୁଟେ ଲୋକ୍ ଏତ୍କି। ତିନିଟା ଲୋକ୍। ହଁ, ତିନିଟା ଲୋକ୍ ଏତ୍କି। ଗୁଟେ ଝରା ଫାସରଟା କାଢ଼ିଦେଲା। ତେଲ୍ ତେଲ୍ ବାଇ ଦିଶୁଛି। କିଏ ପଡ଼ିଗଲା? ଚଟନି ହେଟା ଅଲଗା କରିଦେ, ତୋର। ଛାଡ଼ବାଟା ନାଇଁ ସେ, ସବୁ ପୁରା ଖାଇବାଟା ନା। ପାଗ୍ ବି ହେନ୍ତି ବର୍ଷା ହେଇଛି। ଦେଖିଲୁ, ନି ହେଲା ନା ଯେ। ଦେଖନୁ। ଚଟନିଟା ହେଟା। ଏଡ଼େଟା ଗୋଟେ ବିଟିଛି। ଖେଇ ସାରଲା ନା ଆର୍ ମାଙ୍ଗଲେ ଚିହ୍ନା ରେ ଦେଖ।